ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ସମସ୍ତଙ୍କୁ ଶୁଭ ସକାଳ। ଆଉ ମୁଇଁ ଆଜି ଟିକେ ଡେରିରେ ଉଠିଲି, ମୋର୍ ଦିହ ଭଲ୍ ନାଇନ, ଫେର୍ ଥଣ୍ଡା ଧରିଦେଲାନ। ଆଉ ଆଖି ମାନେ ନା ପୁରା ଖୁଜଉଛେ। ଆଖି କେତେ ଦିନ ହେଲା ତ ଟନକୁଥିଲା, ଏବେ କାଣା ହଉଛେ କିଜାନେ, ଥଣ୍ଡା ଧରଲେ, ଥଣ୍ଡା ଧରବାର ଆଗରୁ ମୋର୍ ଆଖି ମାନେ ପୁରା ଫୁଲି ଫୁଲି ଯାଉଛେ ଆଉ ଆଖିଟା ପୁରା ଧୁମତୁଡ଼ି ଖୁଜଉଛେ। ତ ଦୁହି ଆଁଖ୍ ଖୁଜଉଛେ ଆଉ ଦୁହି ଆଁଖ୍ ପୁରା ମାନେ ଲଟକି ଯାଉଛେ ରାତି ଶୁଇଲା ବେଲେ। ତ ଦିହି ଟୋଟାଲି ଭଲ୍ ରହେବାର୍ ନି, କାଁ ହେଇଯାଉଛେ ଯେ କିଜାନେ। ସମସ୍ତଙ୍କୁ ଶୁଭ ସକାଳ। ଆପଣମାନେ ଭିଡିଓରେ କଣ୍ଟିନ୍ୟୁ ରହୁନ୍। ଆଜିର୍ ଦିନଟା କେନ୍ତା କଟୁଛେ ଆପଣଙ୍କୁ ସେୟାର କରୁଛେଁ। ତାପରେ ଦେଖୁନ୍, ଇଟା ମୁଇଁ କିନି ମୁହଁ ମୁହାଁ ଧୁଇ ସାରଲି। ତାପରେ ଇଟା ଚାହା ଟିକେ ଗରମ କରୁଛେଁ। ଚାହା ଟିକେ ନାଇଁ ପିଇବ ହେଲେ ତଣ୍ଟିଟା ବି କ୍ଲିୟର ଶୁଭେନି। ଆଉ ସକାଲୁ ଉଠିଲେ ଚାହା, ବେଲବୁଡ଼ା ହେଲେ ଚାହା, ଆମର୍ ଘରେ ଚାହା, ଚାହା, ଚାହା। ତ ଇ ଗିନା ଥିନା ମୁଇଁ କାଁ ହେଲା ଯେ ଶୁଙ୍ଘଲି, ଆପଣମାନେ କାଁ ହେଲା ଯେ ଦିଦି ଗିନାକେ ଶୁଙ୍ଘଲେ କହୁଥିବେ। ତ ଇ ଗିନା ଥି ଯଦି ଆଏଁସ୍ ବିଷର୍ ଏନ୍ତି ଯଦି କରାହେଇଥିସି ନା, ସେଣ୍ଟ ହେସି। ତ ମୁଇଁ ଯଦି ଏକ୍ଲା ଘରେ ରହୁଥିତି ତ ସେଟା ମେଣ୍ଟେନାନ୍ସ କରିନେସି। ତ ଆମର୍ ଶିବାନୀ ବି ଇଆଡ଼େ ସିଆଡ଼େ କରିଦେସି ଆଏଁସ୍ ବିଷର୍ ଗିନା ଥି, ତ ମୁଇଁ ସେଟା ଟିକେ ଶୁଙ୍ଘି ଦେଖିଲି। ମତେ ଆଏଁସା ମାରଲେ ଭଲ୍ ଲାଗେନି। ତାପରେ ଏଇଟା ଗରମ ଗରମ ଚାହା ଟିକେ ପିଇମି। ଆଉ ମୋର୍ ଦିହି ମୁଣ୍ଡ ନା ବହୁତ ଗୁଡ଼େ ଦରଦ ହଉଛି। ତ ଚାଲୁନ୍ ଯିମା, ଆଜ୍ଞା କାଣା କରୁଛନ୍ ବାରି ଆଡ଼େ ଯେ। ସକାଲୁ ସକାଲୁ ଆରମ୍ଭ ହେଇଗଲା ବାଡ଼ିର କାମ୍। କାଣା କରୁଛ ହୋ? କାଣା କରୁଛ? ଖୁର୍ପି କୁଡ଼ା ଦିଆ ହଉଛି। ମିର୍ଚା ଗଛ୍, ବାଇଗନ୍ ଗଛ୍ ଜଗା ହେଇଛେ ଯେ। ହପ୍ତେ ହେଇଗଲା ନେ? ହପ୍ତେ ହେଇଗଲା। ତ ପିଆଜ୍ ଜଗେଇ ଦେଇଥିଲୁ ଆମେ, କେତେ କେତେ ହେଲାନ। ଭଲ୍ ହେଲା ପିଆଜଟା ନେ। ଫ୍ରେଣ୍ଡସ୍, ତାପରେ ଏଇଟା ଦେଖୁନ୍ କିନି ମୁଇଁ ଚାହା ଚୁ ସବୁ ପିଇ ସାରଲି। ଆଉ ବ୍ରସ୍ ବୁସା ବି କରି ସାରିଥିଲିନ, ଆଉ ଗଧା ପଧା ନାଇଁ କରିଥିଲି। ତ ଏଇଟା ଡାଡୁମ୍ ଶାଗ୍ ଆନିଥିଲି ବଜାରରୁ। ତ ଡାଡୁମ୍ ଶାଗ୍ 5 ଟଙ୍କାରେ ଆନିଥିଲି, 10 ଟଙ୍କାରେ ଆନିଥିଲେ ଟିକେ ଜାଦା ହେଇଥିତା। ଆଉ ରାନ୍ଧିଥିଲି ବି କିନି ବହୁତ ଟେଷ୍ଟି ଲାଗୁଥାଏ, ଭଲ୍ ଲାଗୁଥାଏ। ତାପରେ ମୁଇଁ ଏଇଟା ରାନ୍ଧି ରୁନ୍ଧା ଦେମି, ହରବର ଅଛି ଆଜି ଟିକେ, ସୁନ୍ଦରଗଡ଼ ବ୍ୟାଙ୍କ ଯିବାର ଅଛି, ଷ୍ଟେଟ୍ ବ୍ୟାଙ୍କ। ଆଉ ଷ୍ଟେଟ୍ ବ୍ୟାଙ୍କରେ ଆଜି ମୋର୍ ବହୁତ ଟିକେ କାମ୍ ଅଛି, ନି ଗଲେ ନି ଚଲେ। ତ ଇଟା ମୁଇଁ ଆଜ୍ଞା କହୁଛନ୍ ରନ୍ଧା ବଢ଼ା କରିଦଉଁ, ଖାଏମା ପିଇମା, ଆଉ ମାନେ 1 ବଜେ, 12, 12:30 ଆଡ଼େ ଯିମା ହେଲେ ଠିକ୍ ଆମର୍ କାମ୍ ବାଜ୍ବା କହିଲେ, ତ ହଁ କହିଲି। ତ ଇଟା ଆପଣମାନଙ୍କର ସାଙ୍ଗେ କଥା ଲାଗୁଥିଲି, ତ ଏଇନା ଆମର୍ ପରୀ ଆସ୍ଲା ଆଉ ମ୍ୟୁଜିକ୍ ବଜେଇ ଦେଲା, ତ କପିରାଇଟ୍ ଦେଇଦେବା କହିକିରି ମୁଇଁ ସାଉଣ୍ଡ ମ୍ୟୁଟ୍ କରିଦେଲି। ତାପରେ ଏଇଟା ସବୁ ବାଛି ବୁଛା ଦେଲି, ଆଉ ଡାଡୁମ୍ ଶାଗ୍କେ ପୁରା, ମତେ ଟିକେ ଶାଗ୍ କାଟି ଆସେନି କହୁନ୍, ଆଉ କାଁ କହେସନ୍, ମା ଘରେ ଶିଖିଥିଲେ ତ ଯେ ଶାଶୁ ଘରେ କରବ, ଶାଶୁ ଘରେ ସବୁ ବାହାରସି, ଯେତ୍କି ମା ଘରେ ଉଲେ ଦୁଲେ ଖାଇଥିବ, ବଢ଼ିଥିବ, ସେଟା ଆଇଲେ ଶାଶୁ ଘରେ ସବୁ ବାହାରି ଯିସି। ତ ଏଇଟା ଯେନ୍ତା ଜାନ୍ସି ହେନ୍ତା କାଟ୍ସି, ଆଉ ଜାନିଥିତି କି ନି ଜାନିଥିତି ଯେ କିଜାନେ, ମୁଇଁ ଯେନ୍ ଦିନୁ ମ୍ୟାରେଜ୍ ହେଇକିରି ଆସ୍ଲି ଇନ୍କେ, ମୋର୍ ଶାଶ୍ ଏକା ତୁନ୍ ଶାଗ୍ ରାନ୍ଧନ୍, ଆଉ ମୁଇଁ ଭାତ୍ ରାନ୍ଧେ। ମୋର୍ ଶାଶ୍ ମୋର୍ ତୁନ୍ ଶାଗ୍କେ ବହୁତ୍ ତୁଡ଼େ ବାହାନନ୍, ଆଉ ମୋର୍ ତୁନ୍ ଶାଗ୍କେ କେଭେ ନି ଖାନ୍, ତ ସେଥିର୍ଲାଗି ବୋଲିକିରି ମୁଇଁ ଖାଲି ଭାତ୍ ଉତରେଇ ଦିଏଁ, ଆଉ ତୁନ୍ ଶାଗ୍ଟା ସବୁ ସେମାନେ ସନ୍ଧ୍ୟାରେ ବି ରାନ୍ଧନ୍, ଆଉ ରାତିରେ ବି, ମାନେ ସକାଲେ ବି ରାନ୍ଧନ୍। ଆଉ ମୁଇଁ ତୁନ୍ ରାନ୍ଧବାର୍ଟା ପୁରା ଭୁଲି ଯାଇଥିଲି। ଯେନ୍ ଦିନୁ ମୋର୍ ଶାଶ୍ର ଦିହି ଖରାପ୍ ହେଲା, ଯେତେବେଲେ ତାକର୍ ଗୁଡ଼୍ ହାତ୍ ପଡ଼ି ରହେଲା, ସେଦିନୁ ତାପରେ ମୁଇଁ ଇଟା କେତେ ବରଷ୍, ମିନିମମ୍ 5-6 ବରଷ୍ ହଉଛେ, ମୁଇଁ ଇଟା ରନ୍ଧାବଢ଼ା ଷ୍ଟାର୍ଟ କରିଛେଁ। ନାହେଲେ ମୁଇଁ, ଆପଣମାନେ କହୁଥିବେ ଯେ ଦିଦି କୁଢ଼େନ୍ଟା ନି ରାନ୍ଧୁଥିବେ, ଏନ୍ତା ସେନ୍ତା କୁଢ଼େନ୍ ବୁଦ୍ଧିରେ କହୁଛନ୍ କହୁଥିବେ, ତ ଭଗବାନ୍ କସମ୍, ମୋର୍ ଶାଶ୍ ମତେ ରନ୍ଧେଇ ଏକା ନି ଦଉଥିଲେ। କାରଣ ରନ୍ଧେଇ ନି, ହେନ୍ତା ଉଲେ ଦୁଲେ ନାଇଁ ରଖି ମତେ, ସେମାନେ ମୋର୍ ତୁନ୍ ଶାଗ୍କେ ବହୁତ୍ ତୁଡ଼େ ବାହାନୁଥିଲେ, ଆଉ ଯଦି ମୁଇଁ ରାନ୍ଧ୍ମି ସେ ତୁନ୍ ଶାଗ୍କେ ନି ଖାଉଥିଲେ। ତ ସେମାନେ ନିଜେ କାଟନ୍ ବାଛନ୍, ନିଜେ ରନ୍ଧାବଢ଼ା କରନ୍, ଆଉ ମୁଇଁ ସେ ତୁନ୍ ଶାଗ୍କେ ଖାଏଁ। ଆଉ ମୋର୍ ହଜବେଣ୍ଡ ତ ଆନି ଦିଅନ୍, ବହୁତ୍ ସାରା ତୁନ୍ ଶାଗ୍ ଆନି ଦିଅନ୍, କିନ୍ତୁ ମୋର୍ ଶାଶ୍ର ରାଜ୍ ଚଲୁଥିଲା, ଯେତେବେଲେ ମୋର୍ ଶାଶ୍ ପାରୁଥିଲେ, ସେତେବେଲେ ମୋର୍ ଶାଶ୍ର ରାଜ୍ ଚଲୁଥିଲା। ତ ସେତେବେଲେ ମୋର୍ କିଛି ବି ଇ ଘରେ କିଛି ବି ନାଇଁ, ଖାଲି ବସ୍ ରାନ୍ଧୁଥିଲି ଆଉ ଖାଉଥିଲି, ହେତ୍କି ନା। ଇଛେନ୍ ଯେନ୍ ପଡ଼ି ରହେଲେ, ହେଥିର୍ ଲାଗି ଲୋକ୍ କହେସନ୍ ଯେ ସବୁବେଲେ ସମାନ ଟାଇମ୍ ନି ଥାଏ, ଦିନେ ନା ଦିନେ ମାନେ ଦୁଃଖର ଟାଇମ୍ ଆଏସି। ତ ସେଥିର୍ ଲାଗି ସମସ୍ତଙ୍କର୍ ସାଙ୍ଗେ ମିଶିକିରି ରହେବାର୍ କଥା। ଗୁଟେ ବହୁକେ, ଘରର୍ ପରର୍ ଝିକେ ଆନ୍ଲ ମାନେ ସେଟାକେ ନିଜର୍ ଝି ଏନ୍ତା ଦେଖବାର୍ କଥା। ତ ସବୁ ଶାଶ୍ ତ ସମାନ ନିନ, କିନ୍ତୁ ମୋର୍ ଶଶୁର୍ ବହୁତ୍ ବଢ଼ିଆଁ ଥିଲେ। ସତ୍ କଥା ମୁଇଁ କହିଦଉଛେଁ ଆଜି। ଆଜି ଯେହେତୁ କଥା ଉଠଲା ଶାଗ୍‌ର କଥା ବୋଲି ମୁଇଁ କହିଦଉଛେଁ। ଆଉ ଇଟା ଆଜ୍ଞାଙ୍କର୍ ଲାଗି ଭାତ୍ ଟିକେ ଛାନି ଦଉଛେଁ। ଆଉ ଆମର୍ ଆଜ୍ଞା କାଣା ଅଭ୍ୟାସ୍ କଲେ ଯେ ସବୁବେଲେ ଭାତ୍ ଛନାଟା ଖାଉଛନ୍। ମତେ ଶୁଖା ଭାତ୍ ଖାଇ ଖାଇକିନି ମତେ ପୁରା ଅସ୍କଟ୍ ଲାଗିଗଲାନ। ତ ମୋର୍ ଲାଗି ପଖାଲ୍ କର୍ମି, ତାକର୍ ଲାଗି ଛାନିଦେମି। ତ ବସ୍ ଥିଲା ଏଇଟା କଥା। ଆଉ ସେଥିର୍ ଲାଗି ବୋଲିକିରି ମୁଇଁ ରନ୍ଧା ବଢ଼ା ପାଖ୍‌କେ ନାଇଁ ଆସୁଥିଲି। ତ ସେ ସବୁ ରାନ୍ଧନ୍, ତିନ୍‌ଟା ଚାର୍‌ଟା ତୁନ୍ ଡେଲି ରାନ୍ଧନ୍, କିନ୍ତୁ ମୁଇଁ ତିନ୍‌ଟା ଚାର୍‌ଟା ତୁନ୍ ନି ରାନ୍ଧେ। ସତ୍ କଥା କହେବାର୍‌କେ ଗଲେ, ଆଜିକାଲି ଟିକେ ଯଦି ପଏସା ଛଞ୍ଚିକିରି ନି ରଖବ, ଖାଲି ଖାଇଦେମି ପେଟ୍‌କେ କହେବ ହେଲେ ତ ନଈ ବାଲି ନ ସରେ କହେସନ୍, ବସି ଖାଇଲେ କହେସନ୍ ଯେନ୍, ହେନ୍ତା କଥା। ଆଉ ମୁଇଁ ଯେତେବେଲେ ଦୁକାନ୍ ଚଲଉଥିଲି, ସେତେବେଲେ କିନି ମୁଇଁ ବି ହେନ୍ତା ଟିକେ ଅଜବ୍ ଅଜବ୍ ବେଶୀ ୟୁଜ୍ କରିଦଉଥିଲି। ଯେତେବେଲେ ଆମର୍ ସାନ୍ ଘରକେ ଦୁକାନ୍ ଦେଇଦେଲୁ, ଆମେ ଘିନି ଖାଏଲୁ, ସେତେବେଲେ ମେହସୁସ୍ ହେଲା ଯେ ଘର୍ କେନ୍ତା କରସନ୍, ମାନେ ପରିବାର୍ କେନ୍ତା ସମ୍ଭଲାସନ୍, ସେଟା ନିଜର୍ ମୁଡ଼େ ପଡ଼ଲା ତ ସବୁ ଜାନି ପାରଲି। ଆଉ ମୋର୍ ଶାଶ୍ ସବୁ ମେଣ୍ଟେନାନ୍ସ କରୁଥିଲେ ବୋଲି ମୁଇଁ କିଛି କିଣାକୁଣି ନି କରୁଥିଲି। ହେତ୍କି ଟାଇମ୍‌ରେ ମୋର୍ ହାତେ ବହୁତ୍ ଗୁଡ଼େ ପଏସା ରହୁଥିଲା ବି, ବହୁତ୍ ଗୁଡ଼େ ବୋଲେ କାଣା, 10-20 ହେନ୍ତା ଦୁକାନରେ ରଖୁଥିଲି। ଆଉ ଆଜ୍ଞା ଯେନ୍ଟା ପକେଟ୍‌ରେ ଛାଡ଼ି ଯାନ୍, ସେଟା ମୁଇଁ ଲୁକେଇ ଚୁରେଇକିରି ରଖିକିରି ଟିକେ ସୁନା ରୂପା କରି ପକେଇଛେଁ କହୁନ୍। ତ ଏନ୍ତା ଥିଲା ମୋର୍ କାହାଣୀ। ଆଉ ତ ମୋର୍ ଶାଶ୍ ଇଛେନ୍ ପଡ଼ି ରହେଲେ, ଗୋଡ଼୍ ହାତ୍ ପଡ଼ି ରହେଲା ବେଲେ ଇଛେନ୍ କାଏଁ କରବେ? ଇଛେନ୍ ତ ଆଉ ଉପାୟ ନିନ ଯେ ସେମାନେ ରାନ୍ଧିକିରି ଖାଏବେ, ଇଏ କରବେ। ତ ଅଲଗେ ତ କେଭେ ଆମେ ନି ରାନ୍ଧି। ହଁ, ଥରେ ଅଧେ ରାନ୍ଧିଛୁଁ, ଏନ୍ତା କିଲିର୍ କିଚିର୍ ବାହାରଲା ଯେ। ତ ମୋର୍ ଶାଶ୍ ତୁନ୍ ଶାଗ୍‌କେ ବୋଲେ ବହୁତ୍ ତୁଡ଼େ ବାହାନନ୍, ତାକର୍ ହିସାବରେ ରାନ୍ଧନ୍। ଆଉ ତାକର୍ ଦାଁତ୍ ନିନ ହିସାବରେ କିନି ମୁଇଁ ଟିକେ ବେଶୀ ଗିଲ୍‌ଟା ଖାଇ ନି ଖୁଜେଁ, ବୋଲେ ଟିକେ ଆଁଟ୍ ଆଁଟ୍ କରେଁ ବୋଲେ ସେମାନେ ସେଟାକେ ପସନ୍ଦ ନି କରନ୍। ଆଉ ମୋର୍ ମା ତ ଯେନ୍ତା ଶିଖିଥିଲା ହେନ୍ତା ହିଁ ମୁଇଁ ରାନ୍ଧେଁ ବୋଲେ କିନି ସେମାନେ ପସନ୍ଦ ନି କରନ୍। ତ ସବୁ ଶାଶ୍ ତ ସମାନ ନିନ, କାଏଁ କର୍ମା? ତ ଇଟା କହିଦେଲି ଆଜି ଟିକେ, ଆପଣମାନେ ହେନ୍ତା ଖରାପ୍ ମାଇଣ୍ଡରେ ଫେର୍ ନି ନେବେ। ତାପରେ ଇଟା ଦେଖୁନ୍, ହେଇଗଲା ମୋର୍, ଆପଣମାନଙ୍କର ସାଙ୍ଗେ କଥା ଲାଗି ଲାଗି ମୋର୍ ଡାଡୁମ୍ ଶାଗ୍, କୁବି ଶାଗ୍, ଆଉ ବହୁତ ବଢ଼ିଆ ଲାଗୁଥାଏ। କମ୍ ଥିଲା, ପ୍ଲସ୍ ଦୁଇଟା ବାଇଗନ୍ ଦେଇ ଦେଇଥିଲି, ପାତଲଘଣ୍ଟା ଟିକେ ସରସରା ଦେଇ ଦେଇଥିଲି। ଆଉ କିଏ କିଏ ଖାଏସ ଡାଡୁମ୍ ଶାଗ୍, ପ୍ଲିଜ୍ କମେଣ୍ଟ କରବ ତ। ତ ଏବେ ମୁଇଁ କହେସି ମୋର୍ ଶାଶ୍‌କେ, ଦେଖ ଗୋ ମା, ଆଉ ତମେ ଯେତେବେଲେ ତମର୍ ଗୁଡ଼୍ ହାତ୍ ଚଲୁଥିଲା, ତମର୍ ବଲ୍ ବୟସ୍ ଥିଲା, ସେତେବେଲେ କେତେ ତୁନ୍ ଶାଗ୍ ବାହାନୁଥିଲ। ଇଛେନ୍ ଯେ ଆମେ ଯେନ୍ତାଟା ଦେଲେ ବି ଖାଇ ଦଉଛ। ତ ସେଥିର୍ ଲାଗି ସବୁବେଲେ ମଣିଷର୍ ଜୀବନ୍ ସମାନ୍ ନି ଥାଏ, କେତେବେଲେ ସୁଖ ତ କେତେବେଲେ ଦୁଃଖ। ସେଥିର୍ ଲାଗି ଯେନ୍ଟା ପାଏଲେ ଖାଇ ଦେଇଥିବାର୍ କଥା। ଏତ୍କି ଯେ ମାନେ କିଏ ତ ବିଷ୍ ନି ଦେଇଦିଏ ନା, ଭଲ୍ ଜିନିଷ୍ ଦେବା। ତ ସେଥିର୍ ଲାଗି ବୋଲିକିରି ସବୁ ଜିନିଷ୍ ରନ୍ଧା ବଢ଼ା ସରଲା। ଆଉ ଏବେ ଯିମା ବାସନ୍ ମାଜି, ତାପରେ ମୁଇଁ ବ୍ରଶ୍ କର୍ମି, ଆଉ ତାପରେ ଗଧା ପଧା କର୍ମି। ଆଉ ଆଜ୍ଞା କହୁଛନ୍ ସୁନ୍ଦରଗଡ଼ ଟିକେ ଯିମା, 12-1 ବଜେ କହୁଛନ୍। ତ ଏଇଟା ସବୁ ମଞ୍ଜା ଧୁଆ କରିଦେମି। ବାରିଆଡ଼େ ବି ବନ୍ଢା ଚତରା ନିହା କରେ ନା, ଶାଗ୍ ସବଜି ସବୁ କାଟିଥିଲି। ତ ଗାଧିକିରି ଫ୍ରେଶରେ ଆପଣମାନଙ୍କର ସାଙ୍ଗେ ଫେର୍ କଥା ଲାଗୁଛେ। ବସ୍ମା। ଫାଇନାଲି ଆମର୍ ଭାତ୍ ତୁନ୍ ରେଡି ହେଇଗଲା। ଏଇଟା ହେଲା କୋବି ଶାଗ୍, ଶୁଖୁଆ, ଶୁଖା ଭାତ୍। ଆଜ୍ଞାଙ୍କର୍ ଲାଗି, ମୋର୍ ଲାଗି ବଢ଼ା ହେଇଗଲା। ତାପରେ ଏଇଟା ମୁଇଁ ଗାଧି ଗୁଧା ପୁରା ଫ୍ରେଶ୍ ହେଇଗଲି ଆଉ ରେଡି ବି ହେଇଗଲିନ। ତ ମୁଇଁ ଏଇଟା ଜଲ୍ଦି ଜଲ୍ଦି ଭାତ୍ ଯୁଡ଼େ ଖାଇ ଦଉଛେଁ। ଆଉ ସୁନ୍ଦରଗଡ଼ ଗୁଡ଼ା ଯିବ ହେଲେ କିନି ପେଟ୍ ଭରି ଥିବା ହେଲେ ଭଲ୍ ନି ଲାଗେ। ଆପଣମାନେ ଫେର୍ ନି କହେବେ ଯେ ଦିଦି ଭୁକେ ଇଟା ସୁନ୍ଦରଗଡ଼ ଗଲେ ଗୁପଚୁପ୍ ଇଟା ସେଟା ଖାଏମି କହିକିରି କହୁଛନ୍। ଫିର୍ ବି ଫ୍ରେଣ୍ଡସ୍, ପୁରା ବହୁତ୍ ଜିନିଷ୍ ଖାଇ ପକାଲି ହେଦିନେ ଆଉ ବହୁତ ଟେଷ୍ଟି ଲାଗଲା। ମାନେ ଯେନ୍ ଜିନିଷ୍ ନି ଖାଇଥିଲି ସେ ଜିନିଷ୍ ମାନେ ଖାଏଲି ବୋଇଲେ ବହୁତ ଭଲ୍ ଲାଗଲା, ଖୁସି ଲାଗଲା। ତ ଗୁପଚୁପ୍ ତ ସବୁବେଲେ ଆମେ ଖାଉଛୁଁ। ଆଉ ମୁଇଁ କେନ୍ତା ଅସୁରେନ୍ ଏନ୍ତା ଖାଏସିଁ ଯେ ଆପଣମାନେ ଦେଖିଲେ କାବା ହେଇଯିବେ, ଜାନିଛନ୍। ମୁଇଁ ଏଡିଟିଂ ଶୋ ଭିଡ଼ିଓ ଆନମି ତ ମତେ ଲାଜ୍ ଲାଗୁଛି, ଏନ୍ତା ଅସୁରେନ୍ ଏନ୍ତା ଖାଏସିଁ। ଆଉ ସେଥି ତ ଅସୁରେନ୍ ଏନ୍ତା ଖାଏବାର୍ କେ ମୋର୍ ଖାନା ପିନା ସରିଗଲା। ଆଉ ଏବେ ବାହାରମା, ଆଜ୍ଞା ଖାଉଛନ୍। ଆଜ୍ଞାଙ୍କୁ ନୁ ମୁଇଁ ଆଗେ ଖାଏଲି, ଆଜ୍ଞା ମୁଇଁ ସାଙ୍ଗେ ଖାଇ ବସିଥିଲୁ। ତ ଖାଇ ପିଇ ସାରିଦେଲି, ବାସନ୍ ବି ସବୁ ଦେଖୁନ୍ ଇଆଡ଼େ ଧୁଇ ଧୁଆ କରି ରଖିଦେଇଛେ। ଶାଢ଼ୀ ପଟା ବି ସବୁ ଶୁଖେଇ ଦେଇଛେ। ଏବେ ଯିମୁ ସୁନ୍ଦରଗଡ଼ ଟିକେ, ସୁନ୍ଦରଗଡ଼ରେ କାମ୍ ଅଛେ। ତ ଫ୍ରେଣ୍ଡସ୍, ତାପରେ ଇଟା ଦେଖୁନ୍, ମୁଇଁ ରେଡ଼ି ହେଇଗଲି ଖାଇ ପିଇକିରି। ଆଉ ମୁଇଁ ସବୁ ଇଟା ମୋର୍ ଡକୁମେଣ୍ଟସ୍ ପତର୍ ସବୁ ଧରୁଛେଁ। ଇଟା ହଉଛେ ଷ୍ଟେଟ୍ ବ୍ୟାଙ୍କର ପାସ୍ ବହି ମୋର୍। ଆଉ ତାପରେ ଇଟା ଜେରକ୍ସ ନଉଛେଁ, ଜେରକ୍ସ କାମ୍ ଦେବା ଭାଏଲ୍, କେତେ ଥାଇକିରି ଫେର୍ ପଇସା ଖର୍ଚ୍ଚା କରମୁ କହିକିରି। ତ ମୁଇଁ କାହିଁ ଯାଉଛେଁ, କାଣା କରୁଛେଁ, ଆପଣମାନେ ତ ଭାବୁଥିବେ, ଯେନ୍ଟା ଭାବବାର୍ କଥା ଭାବୁଥିବେ କେତେ ଲୋକ୍, ଆଉ କେତେ ଲୋକ୍ ଉଲ୍ଟା ସିଧା ବି ଭାବୁଥିବେ। ତ ମୁଇଁ ଏଛେନ୍ ଚାଲ୍ଲି ଷ୍ଟେଟ୍ ବ୍ୟାଙ୍କ, ମୋର୍ ବହୁତ୍ ଟେ କାମ୍ କରବାର୍ ଅଛି ବାବୁ, ଆଉ ନି କଲେ ନି ଚଲେ ନ। ଯେନ୍ତି କିରି ବି ମାନେ ଭାବୁଛେଁ ଫୋନ୍ ପେ ଖୁଲି ଲାଗ୍ବା ମତେ, ତ ଫୋନ୍ ପେ ଟିକେ ବି ଖୁଲମି, ଆଉ ମୋର୍ ATM ବି ଚାଲୁ କରମି, ଆଉ ବି ବହୁତ୍ ଟେ କାମ୍ ଅଛେ। ତ ଲତା ଚାଲ୍ଲେ ସୁନ୍ଦରଗଡ଼ ଷ୍ଟାଇଲ୍ ମାରି। ତ ମୁଇଁ ସୁନ୍ଦରଗଡ଼ ଗଲେ ଡ୍ରେସ୍ ଡୁସା ପିନ୍ଧି ଦେସି କହୁନ୍, କାରଣ ଶାଢ଼ୀ ପିନ୍ଧିଲେ ଟିକେ, ଶାଢ଼ୀ ପିନ୍ଧିଲେ ବି ଭଲ୍ ଲାଗ୍ସି, କିନ୍ତୁ ଇଟା ମୁଇଁ ଲୁକେଇକି ରଖିଥିଲି। ଆଉ ପର୍ସଟେ ଧରିଥିବ, ପଇସା ଟିକେ ନି ଧରିଥିବ, ଭଲ୍ ନି ଲାଗେ। ତ ଫ୍ରେଣ୍ଡସ୍, ଚାଲଲୁ ଆମେ। ହେଲେ ସିକଲ୍ ଦେଇଦେମା କି? କିଏ ଜାନେ? ରାଜପୁର ଯାଇଛନ୍ କେଁ ପରୀର ଫିଜ୍ ବୁଝେଇ କେନ୍ତା ଯେ କିଏ ଜାନେ। ସିକଲ୍ ଦେଇ ଦେଇଥ। ଇଛେନ୍ ତ ଖାଇ ଛୁଟି ହେଇଥିବା ତାକର୍। ଇନ ଟାଇଟ୍ କେ ବି ଦେଇ ଦେଇଥ ନା, ବଜେଇ ଦେଇଥ। କେନେ? ଫୋନ୍ କର୍ମା। ତ ଫ୍ରେଣ୍ଡସ୍, ଆମେ ପହଞ୍ଚି ଗଲୁ ସୁନ୍ଦରଗଡ଼। ଦେଖୁନ୍, ସେ ଫାଲେ ହଉଛେ ସୁନ୍ଦରଗଡ଼। ଆଜ୍ଞା ଗାଡ଼ି ପାର୍ କରିକିରି ଯାଉଛନ୍, ଆଉ ବାଲି ବେଶୀ ଅଛେ ନା, ଏବେ ଏବେ ପାନିଟା ଶୁଖିଛେ, ସେଥିର୍ଲାଗି ବାଲି ବହୁତଟେ ଅଛେ, ଗାଡ଼ି ମତେ ବସେଇକି ନେଇ ନି ପାରନ୍। ତ ମୁଇଁ ଇଟା ତାକର୍ ପଛ୍ ପଛ୍ ଚାଲି ଚାଲି ଯାଉଛେ। ଯାଉଛନ୍ ଚାଲି ଚାଲି, ନଦୀରେ ଯାଉଛନ୍ ଚାଲି ଚାଲି, ଖରାରେ ହାଲତ ଖରାପ ହେଇଗଲାନ। ଭଲ୍ ଲାଗ୍ସି, କିନ୍ତୁ ଇ ବାଟେ ପାକ୍ ପଡ଼୍ସି। ଆଉ ସେ ଆମର୍ ଜୁନାଡିର ନଦୀ ବାଟେ ଯିବ ହେଲେ ବହୁତ୍ ଦୁରିଆ ହେସି। ତ ପହଞ୍ଚି ଗଲି। ଆଉ ପହଞ୍ଚି ଗଲୁ ଆମେ ସୁନ୍ଦରଗଡ଼। ଆଉ ଆଜ୍ଞା ଯାଇଛନ୍, ଦେଖୁନ୍, ଭିତରେ ଅଛି। ନଦୀରେ ଚାଲିକିରି ପୁରା ଥକି ଯିବାର ବି ପଡ଼ଲା ରେ ବୁଆ। ତାପରେ ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ ଇନକେ ଟିକେ ସବୁ ବ୍ୟାଙ୍କର କାମ୍ ସାରିକିରି। ଆଉ ଇନେ ଦେଖୁନ୍, କେନ୍ତି କରି ଫୁଲ୍ ଗମଲା ମାନେ ପୁରା ମସ୍ତ ଦିଶୁଥିବା। ଇଟା କିନ୍ତୁ ବହୁତ ରେଟ୍ କହୁଥିଲା। ତାପରେ ଇନେ ନ୍ୟୁ ଦୁକାନ ଗୁଟେ ଖୁଲିଛେ ଷ୍ଟେଟ୍ ବ୍ୟାଙ୍କର ସାମ୍ନାରେ, ଫ୍ରୁଟ୍ ଦୁକାନ। ତ ତେଲିଆ ଜିନିଷ୍ ଖାଇବାର୍ ନୁ ବେଟର୍ ଇଟା ଖାଇବ ପଛେ। 30 ଟଙ୍କା ଦନା ଆଉ 50 ଟଙ୍କା। 50 ଟଙ୍କା ଯଦି ଖାଇବ ତ ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗୁଥାଏ। ଆଉ ଦିହିର ଲାଗି ବି ହାନିକାରକ ନୁହେଁ, କାମ୍ ଦେବା ଯେହେତୁ ଫଲମୂଲ୍, ଆଉ ବହୁତ ବଢ଼ିଆ ଲାଗୁଥାଏ। ଇଟା ନ୍ୟୁ ନ୍ୟୁ ଏବେ ଖୁଲିଛନ୍ ଷ୍ଟେଟ୍ ବ୍ୟାଙ୍କ ସାମ୍ନାରେ। ଆଉ ଫୁଲ୍ ଗମଲା ସାଡ଼େ ବସେଇଥିଲା ଯେ ମୋର୍ ମନଟା ଖାଲି ସାଡ଼େ ଟୁକ୍ ଟୁକ୍ କରୁଥାଏ ଯେ ଆଜ୍ଞା ନିନ, ଇଛେନ୍ ଟିକେ ପଇସା ପତରର ସଟ୍, ଆଉ ଘରେ ତ ହେତେ ଭରିଛେ, ଆଉ ନି ଘିନୁ କଲେ। ଦେଖୁନ୍, ଇଟା ପୁରା ଏକ ଦନା ଆଜ୍ଞା ଆଉ ମୁଇଁ ଖାଇଲୁଁ ବି ପେଟ୍ ଭରିଗଲା। ତାପରେ ଇଟା ଖାଇ ଖୁଆ କିରି, ଆମେ ଇଛେନ୍ ଯିମୁ କେନ୍‌କେ ଯେ ଆପଣମାନେ ଦେଖୁଥାଉନ୍। 100 ଟଙ୍କିଆ ଜିନିଷ୍ ହର୍ ଚିଜ୍ ଇନେ ମିଲୁଛେ। ବହୁତ ଦିନୁ ଆସ୍ଲାନ, କିନ୍ତୁ ଆମେ ନି ଆସି ପାରୁଥିଲୁ, ଆଉ ସବୁ ଜିନିଷ୍ ସରି ଯାଇଥିଲାନ। ତ ଇଟା ଆଜ୍ଞାଙ୍କର୍ ସାଙ୍ଗେ ଆମେ ଭିତରକେ ଯାଉଛୁଁ ଘିନି, ଆଉ ବହୁତ ଜିନିଷ୍ ସରିଗଲାନ, ଆପଣମାନେ ଦେଖି ପାରୁଥିବେ। ବାଲ୍ଟି ବି 100, ଟେବୁଲ୍ ବି 100, କପ୍ ପ୍ଲେଟ୍ ବି 100, ସବୁ କିଛି 100, ମାନେ 50ରୁ 100 ହରେକ୍ ମାଲ୍। ଆଉ ମୁଇଁ ଇନେ ଆନ୍‌ଲି ବାଲ୍ଟିନ୍ ଗୁଟେ, ଆଉ ଷ୍ଟୁଲ୍ ଗୁଟେ, ଆଉ ଯେନ୍ ମାନେ ସ୍ଲାବ୍ ସୁଲଫି ସଫା କରସନ୍ ସେଟା ଗୁଟେ। ତ ଆନ୍‌ଲି, ତିନ୍‌ଟା ଜିନିଷ୍ ଆନ୍‌ଲି, ଆଉ ପଇସା ଟିକେ ନିନ, ସର୍ଟ ଥିଲା, ତ ନାହେଲେ ଆଉ କେତେ ଜିନିଷ୍ ଆନିଥିତି। ଆଉ ଯେନ୍ ଜିନିଷ୍ ମାନେ ଦେଖ୍‌ଲି ସବୁ ଜିନିଷ୍ ମନେ ଅଛେ ଏଭେଲେବୁଲ୍, କାଏଁ କର୍ମି କହେଲି। ମୋର୍ ଇଚ୍ଛା ଥିଲା ଯେନ୍ ଇଗିନି ତୁନ୍ ଶାଗ୍ ରଖବାର୍ ଲାଗି ଯେନ୍ ଷ୍ଟିଲ୍‌ର, ହେ ଦୁଇଟା ଆନବାର୍ ଥିଲା ଆଉ ତାୱା ଗୁଟେ ଆନବାର୍ ଥିଲା। ତ ଆଜ୍ଞା କହିଲେ ଯେ ଏବେ ତ ବସିଥିବା ନ, ଆଉ ଦିନେ ଆନିକିରି ନେଇଯିମି କହିଲେ। ଏଇଟା ଦେଖୁନ୍, କପ୍ ମାନେ, ମାନେ ମସ୍ତ ମସ୍ତ ଜିନିଷ୍ ମାନେ ଥିଲା। ତ ଏଇଟା ସବୁ ଟିକେ ଘିନା ବିକିନା କଲୁଁ, ତାପରେ ଆମେ ଆଉ ଗୁଟେ ନିକେ ଗଲୁଁ, ଆପଣମାନକେ ସେଟା ସେୟାର କରିଛେଁ। ତ ଆଜ୍ଞାଙ୍କର ଇଚ୍ଛା ଥିଲା, ଇଟା, ଇ ଯେନ୍ ତୁନ୍ ଶାଗ୍ ରଖବାର୍ ଲାଗି, ତ 100 ଟଙ୍କା ଲେଖା ବେଲେ ଇଛେନ୍ ନି ନଉନ, ପଛେ ପଛେ ନେମା କହିଲୁଁ। ତ ଏନ୍ତି ଘିନି ବିକିନି କରି ତାପରେ ଆମେ ଚଲନୁ ଆଉ ଗୁଟେ ଜାଗା, ଆପଣମାନେ ଦେଖୁନ୍। ତ ଫ୍ରେଣ୍ଡସ୍, ତାପରେ ଏଇଟା ଦେଖୁନ୍, ଆମେ ପଲେଇ ଆସ୍ଲୁ ସୁପ୍ ପିଇ, ଆଉ ଟିକେ ଟିକେ ଜର୍ ଜର୍ ଲାଗୁଛେ, ସୁପ୍ ଟିକେ ପିଇଲେ ଭଲ୍ ଲାଗ୍ବା କହିକି। ଯେତେବେଳେ ବନ୍ଢା ଯାତ୍ରା ଚାଲିଛେ, ତାପରେ ବହନୀ ବି ନି କରିଥିଲେ, ଆମେ ଫାଷ୍ଟ ଆସ୍ଲୁ, ତାପରେ ଆରମ୍ଭ କରିଦେଲୁ ଆମେ ସୁପ୍ ପିଇବାର୍। ତ ଆଜ୍ଞା ପିଇଲେ ଚିକେନ୍ ସୁପ୍ ଆଉ ମୁଇଁ ପିଇଲି ମସରୁମ୍ ସୁପ୍। ଆଉ କେତେ ବଢ଼ିଆ ଟେଷ୍ଟି ବନିଥିଲା, ବହୁତ ବଢ଼ିଆ। ମୁଇଁ ତ ଆଇଁଷାର ପିଏନି, ମଟନ୍ କି ଚିକେନ୍ କିଛି ପିଏନି, ଏଇଟା ମସରୁମ୍‌ର ଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା, କିନ୍ତୁ ବହୁତ ଗୁଡ଼େ ଜଲୁଥିଲା। ଆଉ ମାନେ ମସରୁମ୍ ସୁପ୍ ଇଟା ମୁଇଁ ଫାର୍ଷ୍ଟ ଟାଇମ୍ ପିଇଲି, ତ ମୁଇଁ ସୁପ୍ ନି ପିଏ। ମୁଇଁ କାଣା କି ସୁପ୍ ଟିକେ ଆଇଁଷା ମାରସି କିନି, ସେଥିର୍ଲାଗି ମୁଇଁ ସୁପ୍ ନି ପିଏ। ତ ମୋର୍ ମୁହଁଟା ବି ଭଲ୍ ଲାଗ୍ବା କହିଲି। ଆଉ ପଚରାଲି ଯେ କିଛି ଏନ୍ତି ସାଧାର ଅଛେ କେଁ, ମାନେ ବିନା ଆଇଁଷାର? କହିଲେ ହଁ, ମସରୁମ୍‌ର ଅଛେ କହିଲେ। ତ ଇଟା ମୁଇଁ ତ ଚିଲି ସସ୍ ଖାଏନି, ତାପରେ ଟମାଟର ସସ୍ ଦେଇ ଦେଇ ଖାଏନି ଯେ ପୁରା ହୁଚ୍କି ପଲେଇ ଆସୁଥିଲା ଜାନିଛନ୍ ପୁରା, ମାନେ ମତେ ଟିକେ ରାଗ୍ ଖାଇ ନି ପାରେ ନା, ସେଥିର୍ଲାଗି ବୋଲିକିରି। ଆଉ ବହୁତ ବଢ଼ିଆ ଲାଗୁଥିଲା। ତ ଇଟା ମୁଇଁ ଫେସବୁକ୍‌ରେ ଛାଡ଼ିଥିଲି ଯେ ଗୁଟେ ଗଧଟେ ଆଉ ଗୁଟେ ଗଧନୀଟେ ମତେ କମେଣ୍ଟ କରିଥିଲେ, ମଦୁଆ ମତୁଆଲେନ୍ କହୁଥିଲେ ଇଟା ପରେ ମଦ ପରେ। ତ କେଭେ ପିଇଥିଲେ ସିନା ତାର୍ ବୁଆର୍ ଦିନେ ଜାନବା କି ଖାଇଥିଲେ ସିନା ତାର୍ ବୁଆର୍ ଦିନେ ଜାନବା। ତ ଏନ୍ତି ବୋଲି ମତେ କମେଣ୍ଟ କରିଥିଲେ। ତ ଲୋକର୍ ସୋଚ୍ କାଣା କହେବ? ତ ଯିଏ ଯଦି ସବୁ ଜିନିଷ୍‌କେ ଏନ୍ଜୟ ନି କରବ ଇ ଟାଇମ୍‌ରେ, ଆଉ କାଣା ବୁଢ଼ୀ ଟାଇମ୍‌ରେ ଏନ୍ଜୟ କରବ କି ମରିଗଲା ଟାଇମ୍‌ରେ ଏନ୍ଜୟ କରବ? ମରିଗଲେ ଆଉ କିଏ ଖାଇ ଆସୁଛେ ନା ମରିଗଲେ ଆଉ କିଏ ପିନ୍ଧି ଆସୁଛେ? ବଞ୍ଚିଥିବାର୍ ତକ୍ ଯେତେ ଦିନ୍ ପୁରା ଏସ୍ କର, ଏସ୍ ଜିନ୍ଦଗି ଜିଅ। ତାପରେ ଦେଖୁନ୍, ଇଟା ମୁଇଁ ଟମାଟର ସସ୍ ପୁରା ଭର୍ ଭର୍। ଗୁଡ୍ ଇଭିନିଂ। ଆଉ ଏବେ ହେଇଗଲାନ ଟାଇମ୍, କେତେ ହେଲାନ ରେ? ଟାଇମ୍ ହେଇଗଲାନ 6। ଆଉ ମୁଇଁ ଆସିକିରି ଫ୍ରେଶ୍ ଫାରେଶ୍ ହେଇଗଲି ଟିକେ। ଆଉ କଲ୍ ଆସିଥିଲା, ଗୁଟେ ମୋର୍ ୟୁଟ୍ୟୁବର୍ ଭଉଣୀ କଲ୍ କରିଥିଲେ, ତ ତାକର୍ନ ଟିକେ କଥା ଲାଗୁଥିଲି। ତ ଭିଡ଼ିଓଟା କେନ୍ତା ଲାଗଲା ଯେ କହେବେ। ଆଗକେ ତ ଭିଡ଼ିଓ ନି ନିଏନ, ଭିଡ଼ିଓକେ ଇନେ ଏଣ୍ଡ କରମି। ଆଉ ଟିକେ ଧୁଇ ଧୁଆ ହେଲି ବେଲେ ଭଲ୍ ଲାଗଲା, ନଦୀରେ ପୁରା ଚାଲିକିରି ପୁରା ନି କହନ ଥକି।